ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ସମସ୍ତେ ବି ବହୁତ ଭଲ୍ ଅଛୁ। ଆର୍ ଦାମିନୀ ସମ୍ବଲପୁରୀ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ତ ଚାଲୁନ୍, ଆଜି ଗୁଟେ ଫେର୍ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍ ଷ୍ଟାର୍ଟ କର୍ମା। ଆଉ ଆଜି ଟିକେ ଟିକେ ଖରା କରୁଛେ, ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଲାଗୁଛେ। ମାନେ ବର୍ଷା ଏତେ ଦିନ ହଉଥିଲା, ଆଜି ଟିକେ ଖରା କରୁଛେ, ତ କପଡ଼ା ଧୁତି ବି ଟିକେ ଶୁଖବା। ତ ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା, ଆଉ ପୁରା ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ନିହାତି କରବେ। ତ ଏନୁ ସକାଲର କାମ ଷ୍ଟାର୍ଟ ହେଇଗଲାନ। ଆଉ ଏଇଟା ଦେଖୁନ୍, ରୁଟି ବନା ଚାଲିଛେ। ଆଉ ପ୍ରାୟ ଦିନ ଆମେ ଏହାନି ବର୍ଷା ମାସ ଚାଲୁଛେ ନା, ତ ରୁଟି ହିଁ ଖାଉଛୁଁ। ତ ଏଇନ ଏଇଟା ହିଁ ବେଲୁଛେ, ଆଉ କେନ୍ତା ବେଲୁଛେ ଦେଖୁନ୍, ମାନେ ଜଲ୍ଦି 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 ବେଲ୍ ବୋଲି ଏଇଟା ମୁଇଁ ତାକେ ରଡ଼ୁଥିସି ବୋଇଲେ ହେନ୍ତା ନ ସେ ଫଟାଫଟ ଫଟାଫଟ ବେଲୁଛେ ନା। ଆଉ ଦେଖୁନ୍, ସେ ଆଡ଼େ ମୁଇଁ ହେଟା ଶୁଖା ରୁଟି ନାନୀରଟା ଥୁଇ ଦେଇଛେଁ କରିକିନା। ଆଉ ଇନ ଏଇଟା ଆମରଟା ଯେନ୍ଟା କି ତେଲ୍ ଦିଆଟା ବନଉଛେ। ଆଉ ଇ ମା ଗୋ, ମୋର୍ ହାତ୍ ପୁଡ଼ିଗଲା ବୁଆ। ତାୱା କେ କେନ୍ତା ମୁଇଁ ଏନ୍ତରେ ଛିଁ ନେଲି ଯେ ମୋର୍ ହାତ୍‌ଟା ନା ଇଏ ହେଇଗଲା। ମୋର୍ ହାତ୍‌ଟା ଇନ ପୁରା ଇଏ ହେଇଯାଇଛେ, ପୁରା ମାନେ ଫୁକା ପଡ଼ିଯାଇଛେ। ଆଉ ଏଇଟା ଦେଖୁନ୍, ଆପଲ୍‌ର ଯେନ୍ଟା ଆଉଛେ ନା, ମାନେ ପତଲା ହେବାର୍ ଲାଗି, ତ ମୁଇଁ ହେଟା ଇହାନି ପିଉଛେଁ। ସମସ୍ତେ କହିଲେ, "କେଡ଼େ ମୋଟା ହେଇଯାଉଛ, କେଡ଼େ ମୋଟା ହେଇଯାଉଛ" ବୋଲିକା, ସେଥିଲାଗି। ଆଉ ଏଇଟା ଦେଖୁନ୍, ଆଜି ମୋର୍ ପୁରା ସବୁଥିରୁ ଫେଭରେଟ୍ ଶାଗ ଆସିଛେ, ଯେନ୍ଟା କି କଳମୁ ଶାଗ। ଆଉ ଏଇଟା ମତେ ବହୁତ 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 ପସନ୍ଦ ଲାଗ୍ସି। ଆଉ ବାକି ଆଡ଼େ ତ ଏଇଟା ମାନେ ବନ୍ଧ ମାନକେ, ଏନ୍ତା ଢୁଡ଼ା ମାନକେ, ନୁଲିଆ ମାନକେ ହେସି, ବାକି ଆମର୍ ଇନ ନା ହେଇ, ତ ସେଥିଲାଗି ଏଇଟା ଆମେ ବଜାରରୁ ଘିନି ଆନିଛୁ। ଆଉ ଏଇଟା ଦେଖୁନ୍, ଲେଉଟିଆ ଶାଗ ଅନା ହେଇଛେ, ଯେନ୍ଟା କି ମୋର୍ ମାର ତ ଶାଗ, ସବୁ ଶାଗ, ଯାଏଁ ବି ଶାଗ ଦିଅ ନା, ମୋର୍ ମାକେ ସବୁ ଶାଗ ବହୁତ ବହୁତ ଭଲ୍ ଲାଗ୍ସି। ତ ଏଇଟା ଲେଉଟିଆ ଶାଗ ମାର୍ ଲାଗି ଅନା ହେଇଛେ। ଆଉ ଏଇଟା ଦେଖୁନ୍, ନୂଆ ନୂଆ ମୂଲା ଶାଗ ଏହାନି ଅନା ହେଇଛେ, ଯେନ୍ଟା କି ଏତ୍କିକେ 20 ଟଙ୍କା। କେତେ ରେଟ୍ ନଉଛନ୍ ବାଗୋ! ଆଉ ଦିନା ତ ଗଲେ ଶସ୍ତା ହେଇଯିବା ନା, ଇଛୁନୁ ନା ଏଇଟା ହେତେ ରେଟ୍। ତ ଏଇଟା ଦେଖୁନ୍, ଅଧା ମୁଇଁ ସେଥିରୁ ବାଛି ବୁଛା ନେଇଛେ କଳମ ଶାଗରୁ। ଆଉ ତ ମୋର୍ ନା ସର୍ଟ ଭିଡ଼ିଓ ମାନକେ ବହୁତ ଭ୍ୟୁ ଯାଉଛେ, ବାକି ମୋର୍ ଲଙ୍ଗ୍ ଭିଡ଼ିଓ ବ୍ଲଗିଂରେ ନା ଭ୍ୟୁ ଟିକେ କମ୍ ଯାଉଛେ। ତ ମାନେ ଏନ୍ତା ହେ କି ଏତେ ଭିଡ଼ିଓ ବନାଲେ ନା 400 ଏବଭ୍ ନୁହେଁ ହୁଏ ତାହେଲେ, 350 ଏବଭ୍ ବି ନୁହେଁ ହୁଏ ତାହେଲେ ମୋର୍ ମାନେ ଭ୍ୟୁ। ତ ସେଥିଲାଗି ବୋଲେ ଟିକେ ନେଗେଟିଭ୍ ଲାଗୁଛେ, ସେଥିଲାଗି ଭିଡ଼ିଓ ବନାବାର୍ ଲାଗି ବି ଦିନେ ଦିନେ ଇଚ୍ଛା ନା ଲାଗ୍ସି। ବାକି କିଛି କଥା ନାଇଁ, ଆଶା କରୁଛେଁ ଆପଣମାନେ ମୋର୍ ମାନେ ଲଙ୍ଗ୍ ଭିଡ଼ିଓରେ ଟିକେ ସପୋର୍ଟ କରବେ ମତେ, ଟିକେ ମୋର୍ ଭିଡ଼ିଓକେ ମାନେ ଯଦି ଭଲ୍ ଲାଗୁଛେ ବୋଲେ ଆପଣମାନେ ଅଲଗା କାହାକେ ସେୟାର କରବେ, ଆଉ ଯଦି ଭଲ୍ ନା ଲାଗବା ମୋର୍ ଭିଡ଼ିଓ ବୋଲେ ସେୟାର ନା କରବେ। ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିକିନା ନିହାତି ଯିବେ। ତ ଦେଖୁନ୍, ଏତେ ମେହନତରେ ଭିଡ଼ିଓ ବନଉଛେଁ, ଆଉ ଫେରି ମୋର୍ ପାସେ ନା ମାନେ ମୋବାଇଲ୍ ରଖବାର୍ ଷ୍ଟାଣ୍ଡ ନାଇନ, ଇ ସବୁ ଜିନିଷ୍ ମୋର୍ ପାସେ ନାଇନ। ତ ଯେତ୍କିରି ହେବା ମୁଇଁ ମାନେ ଅଲଗା ଲୁକ୍ ଫୋନ୍ ଦେଇକିନା, ଧରେଇକିନା ମାନେ ଭିଡ଼ିଓ ସୁଟ୍ କରୁଛେଁ, ମୁଇଁ ନିଜେ ବି ଇଏ କରୁଛେଁ। ବାକି ମୁଇଁ ଭାବିଛେଁ ଯେ ମୋର୍ ଯେତେବେଲେ 1000 ସବସ୍କ୍ରାଇବର୍ ହେଇଯିବା, ତ ମୁଇଁ ସେ ସବୁ ଜିନିଷ୍ ସବୁ ମଗାମି ବୋଲିକିନା। ବାକି ବହୁତ ଜଲ୍ଦି 1000 ସବସ୍କ୍ରାଇବର୍ ହେଇ ବି ଯିବା, କାଁ ହେଲେ ଯେ ହେଲାନ ବି, ଆଉ କିଛିଟା କମ୍ ଅଛେ। ତ ବାକି ଟିକେ ମୋର୍ ଲଙ୍ଗ୍ ଭିଡ଼ିଓରେ ସପୋର୍ଟ କରୁନ୍, ଆଉ ଏନ୍ତା ହିଁ ସପୋର୍ଟ କରୁଥାଉନ୍। Thank you, ଆପଣଙ୍କର ଲାଗି ବୋଲି ମୋର୍ 1000 ସବସ୍କ୍ରାଇବର୍ ହେବାର୍ ଲାଗି ଯାଉଛେ। ତ ଚାଲୁନ୍ ଆଜି ତ ଇହାନି ଇଟା ଯେନ୍ଟା କି ମୁନଗା ଆଲୁ ସିଝା ହେଇଛେ। ଆଉ ଦେଖିବେ, ଯେନ୍ ସିଜନ୍‌ରେ ଯେନ୍ ଜିନିଷ୍ ନାଇଁ ମିଲେ ନା, ସେଟା ଖାଇବାର୍ ଲାଗି ବହୁତ ମାନେ ମନ୍ ଲାଗ୍ସି, ମାନେ ପସନ୍ଦ ଲାଗ୍ସି। ତ ଏଇଟା ଦେଖୁନ୍, ମୁନଗା ଆଲୁ ସିଝା ହେଇଛେ। ତ ଆଜି ଏଇଟା ଝୋଲ୍ ବନା ହେବା ମୁନଗା ଆଲୁର। ଆଉ ମତେ ହେତ୍କି ପସନ୍ଦ ନା ଲାଗେ, ମୁଇଁ ପ୍ରାୟ ମୁନଗା ଆଲୁ ଝୋଲ୍ ନାଇଁ ଖାଏ। ତ ଏନୁ ସବୁ ମସଲା ମାନେ ବାହାର କରି ନେଇଛେ। ଆଉ ମୁଇଁ ଏଇଟା ଶାଗ୍ ଧୁଇ ଧୁଆ କିନା ଆନିକିନା ସବୁ ଶାଗ୍ କାଟୁଛେ। ଆଉ ଆମର ଅଭ୍ୟାସ ହେଇଗଲାନ ନା ପନିଖିରେ କାଟବାରଟା, ତ ମତେ ନା ଚକୁରେ ସୁବିଧା ବିଲକୁଲ ନା ଲାଗି। ଆଉ ଚକୁରେ ଭଲସେ କାଟି ବି ନାଇଁ ଜାନେ। ଆଗୁ ତ ବିଲକୁଲ ନାଇଁ ଜାନୁଥାଇ ନା, ଇହାନି ତ ଟିକେ ଟିକେ ଜାନଲି ନହେଲେ। ତ ଇନ ମୁଇଁ ସବୁ ଶାଗ୍‌କେ ଏଇଟା କାଟୁଛେ। ଆଉ ଛୋଟ୍ ପନିଖି କିନି ବେଲେ ଭଲ୍ ଲାଗ୍ସି କାଟବାର୍ ଲାଗି ପନିଖିରେ। ତ ପୁରା ଧାର୍ ବି ଅଛେ କିନି, ଆଉ ଇ ପନିଖିରେ ଟିକେ ଯଦି ଇଆଡ଼୍ ସିଆଡ଼୍ ଇଏ ହେଇଯିବା ବେଲେ ନା ହାତ୍ କଟି ଯାଏସି ପୁରା। ଆଉ ଶାଗ୍ ଗୁଡ଼ା ଇଟା ସବୁକେ ମୁଇଁ ଇହାନି ଫଟାଫଟ୍ କାଟିନେମି। ଆଉ ସିଆଡ଼େ ମୁନଗା ତୁନ୍ ବସିଛେ ନ। ଆଉ ଦେଖୁନ୍, ମୁନଗା ତୁନ୍ ଫୁଟି ଆସ୍ଲାନ ବି। ଆଲୁ ବେସାର୍ ମୁନଗା କେନ୍ ମାନଙ୍କୁ ଭଲ୍ ଲାଗ୍ସି ଯେ କମେଣ୍ଟ ଟିକେ କରବ। ତ ଦେଖୁନ୍, ଇଟା ସବୁ ଶାଗ୍ କାଟି ନେଇଛେ, ଯେନ୍ଟା କି ଲେଉଟିଆ ଶାଗ୍ ନା ରାନ୍ଧୁ ବୋଲୁଥିନୁ, ଫେର୍ ମୋର୍ ମା ଲେଉଟିଆ ଶାଗ୍ ଇଏ କରବ ବେଲା, ତ ଫେର୍ ସେଟାକେ କାଟି କୁଟା କିନା ଇଏ କଲୁ। ଆଉ ଏଇଟା ଦେଖୁନ୍, କଢ଼େଇ ବସେଇ ନେଲିନ, କଢ଼େଇ ବସେଇକିନା ସୁର୍ଷୋ ବି ଦେଇନେଲିନ। ଆଉ ସବୁ ଶାଗ୍‌ରେ ତ ଆମର୍ ମାନେ ସୁର୍ଷୋ ହିଁ ଦିଆହେସି। କିଛି କିଛି ଲୋକ୍ ଜିରା ଦେସନ୍, ବାକି ଜିରା ପସନ୍ଦ ନା ଲାଗେ। ତ ଇନ ପାଏନ୍ ବର୍ଷୁଥିସି, ତ ମୁଇଁ ରଡୁଥିସି, କପଡ଼ା ଆନବ ଜରେ ପାଏନ୍ ବର୍ଷଲାନ ବୋଲିକିନା। ଆଉ ଇଆଡ଼େ ଇଟା ଆକ୍ଚୁଆଲି ଆମର୍ ସାନ୍‌ଟା ଇଆଡ଼େ ଥିସି, ତ ତାର୍ ସାଙ୍ଗେ ଇଟା କଥା ଲାଗି ଲାଗିକିନା ବୋଲିକିନା ମୁଇଁ ରାନ୍ଧୁଥିସି। କାଣା ଗୁଟେ କଥା ହଉଥିସୁ, ମୋର୍ ମନେ ନି ପଡ଼ବାନ। ତ କପଡ଼ା ସବୁ ଆନବୁ ଯା ବୋଲି ହେଟା ସେ ମୋ ନାନୀ ଝିକେ ସିଆଡ଼େ କହୁଥିସି, ପାଏନ୍ ବର୍ଷଲାନ, ନାହେଲେ ସବୁ ଭିଜବା ଜାନବୁ ନ ବୋଲିକିନା। ଆଉ ଦେଖୁନ୍, ଶାଗ୍ ପୁରା, ଏକ୍ଚୁଆଲି ସବୁ ଶାଗ୍ ରାନ୍ଧବେ ନା ବେଲେ ବେଶୀ ବେଶୀ ରାନ୍ଧଲେ ପସନ୍ଦ ନା ଲାଗେ, ମାନେ ଟିକେ ଟିକେ ରାନ୍ଧବେ ବେଲେ ଭଲ୍ ଲାଗ୍ସି। ତ ସବୁ ଶାଗ୍କେ ମାନେ ଜହ ଜହ ନା ରାନ୍ଧି, ଅଧା ଅଧା ଥୁଇ ନେଇଛୁ। ବାକି ମୂଲା ଶାଗ୍ଟା ସବୁ ରାନ୍ଧଲୁ, ଯେହେତୁ କମ୍ ଥିଲା। ଆଉ ଇହାନି ତ ଘରେ ହେନ୍ତେ ବି ନା ବୋଲି ଛଅ ଲୋକ୍ ଅଛୁଁ, ଛଅ ଲୋକ୍ ସାତ୍ ଲୋକ୍ ହେଇଯାଉଛୁଁ, ତ ଟିକେ ରାନ୍ଧବାର୍ କେ ହିଁ ପଡ଼ବା ବେଶୀ ବେଶୀ। ନାଇଁ ହେଲେ ତ ନା ହୁଏ ସମସ୍ତଙ୍କୁ। ତ ସେଥିଲାଗି ବୋଲିକିନା, ଆଉ ଏଇଟା ଦେଖୁନ୍, ନୁନ୍ ଡବା ତଲେ ଅଛି। ଏକ୍ଚୁଆଲି ଏଇଟା ଯେନ୍ ବନେଇଛୁ ନା, ଏଇ ସ୍ଲାବ୍ ଏଇଟା ପଛେ ବନେଇଛୁ ନା ଘର୍ ଇଏ କରିକିନା, ତ କଲର୍ ଫଲର୍ କିଛି ନୁହେଁ ଦଉଁ ତାଲି, ଆଉ ସେଥିଲାଗି ବୋଲିକିନା ଏନ୍ତା ହେଇଛେ। ଆଉ ଆମର୍ ଘର୍ କାଣା ହଉଛେ କି ମାନେ, ମୁଇଁ ଆପଣଙ୍କୁ ଦେଖେଇନେମି ନେକ୍ସଟ ଭିଡ଼ିଓରେ, ମାନେ ବର୍ଷା ହଉଛେ କି ନି, ତ ଆଗରୁ ଗୁଟେ ଘର୍ ଥିଲା, ଫେର୍ ଗୁଟେ ଘର୍ ଇଏ କରିଛୁ, ତ ଜୁଡ଼ି ନେଇଛୁ ନା, ତ ସେଥିର୍ଲାଗି ବୋଲିକିନା ନା ପାଏନ୍ ଗଲିକିନା ସେ କଡ଼ି ମାନେ ଧସ୍କି ବସୁଛେ, ସେନ୍ତା ହଉଛେ। ତ ଶୁଇଥିମୁ ଧସ୍କି ଧୁସ୍କା ଗଲେ ମରିଯିମି, ମୋର୍ ବ୍ଲଗ୍ ଆର୍ ନା ଆସେ। ତ ଦେଖୁନ୍, ଏଇଟା ଲେଉଟା ଶାଗ୍ ହେତ୍କି ନା ହେବାଲା ବୋଲେ ଆମର୍ ସାନ୍ଟା ଏଇଟା ଫେର୍ କାଟୁଛେ। ଆଉ ଇଆଡ଼େ ଏଇଟା ଇ ଭାତ୍, ଶୁଖା ଭାତ୍ ଛାନୁଛେ। ଏଇଟା ଆକ୍ଚୁଆଲି ଭାତ୍ଟା ଆମେ ଚୁଲ୍ହି ରାନ୍ଧସୁଁ, ଗ୍ୟାସ୍ ନ ରାନ୍ଧଲେ ନା ମୋର୍ ମା ବହୁତ ବାଉନିସି, ଖାଏନି। ଆଉ ମୋର୍ ମା କେନ୍ତା କରସି ଆକ୍ଚୁଆଲି କହେମି କେଁ, ଦେଖ, ନିଜେ ଯଦି କାଣା ଗୁଟେ ରାନ୍ଧବ ନାଇଁ, ଯେନ୍ତା ବି ରାନ୍ଧିଥ, ଯେନ୍ତା ହେଲେ ଟିକେ ବାଉନିବା ନ। ଆଉ ଅଲଗା ଘରୁ ଯଦି କାଣା ଟିକେ ବି ଆନବା ନା, ମୋର୍ ମା କେନ୍ତା ବଢ଼ିଆ ଲାଗୁଛେ, କେତେ ବନସେ ରାନ୍ଧିଛନ୍, ହେନ୍ତା ବୋଲଥିସି। ତ କାର୍ ଘରର୍ ମା ମାନେ ଏନ୍ତା ବୋଲସନ୍ ଯେ କମେଣ୍ଟ କରବେ। ଘରର୍ଟା ବାଉନିସନ୍, ଅଲଗା ଲୋକର୍ଟା ଭଲ୍ ବୋଲସନ୍, ମୋର୍ ମା ହେନ୍ତା ବୋଲସି। ତ କମେଣ୍ଟରେ ବତାବେ। ତ ଇନ ଦେଖୁନ୍, ଆମର୍ ସାନ୍ଟା ଏଇଟା କାଟି ନଉଛେ ଶାଗ୍, ଲେଉଟିଆ ଶାଗ୍, ଯେନ୍ଟା କି ହେତ୍କି ନା ହୋଇ ବଏଲା ମୋର୍ ମା। ଇହାନି ଜଷ୍ଟ ଖରା କରିଥିଲା, ମେଘ ଦେଖ, ଏକେ ଗାଁକେ ଆସିକରି ଏକେ ଗାଁକେ ଛାଡ଼ିଗଲା ରେ ବୁଆ, ପାଏନ୍ ବର୍ଷି କରି। ଟିକେ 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 ବର୍ଷୁଛେ ତାହେଲେ। ଯାହା ଶୁଖେଇଥିଲି ମୋର କପଡ଼ା ଧୋତି ସବୁ ଫେର୍ କହିଛେ ଭିଜି। ଯେତେ କପଡ଼ା ଧୋତି ଶୁଖେଇଥିଲି, ହେତେ କପଡ଼ା ଧୋତି ମୋର ଭିଜି ଗଲା ଏକେ ଗାଁକେ। କେତେ ମାୟା ହେଇଛେ ଆମର୍ ଗଛେ, ବହୁତ ସାରା ମାୟା ହେଇଛେ। ବାକି ବର୍ଷା ମାସର ମାୟା କେ ଖାଇବା ମା, ପୋକ୍ ଆସି ଏଥିରେ। ତ ଦେଖୁନ୍, ରନ୍ଧାବଢ଼ା ସରିଗଲାନ, ସବୁ ଶାଗ୍, ଲେଉଟିଆ ଶାଗ୍, କଡ଼ମ ଶାଗ୍, ସବୁ ଶାଗ୍। ଏଇଟା ହଉଛେ ମୁନଗା ଆଲୁ ଝୋଲ୍। ଆଉ ମୁଇଁ ବନାମି ଆକ୍ଚୁଆଲି, କାଲି ମଟନ୍ ଅନା ହେଇଥିଲା, ତ ରାତିରେ ମୁଇଁ ନା ଖାଇ, ତ ସେଥିର୍ଲାଗି ମଟନ୍ ଥିଲା, ତ ସେ ମଟନ୍ ଯେନ୍ ଗିନେ ଥିଲା ତାକେ ମୁଇଁ ଇଏ କରିନେଇଛେଁ, ଭଲସେ ଫୁଟେଇ ଫୁଟା ନେଇଛେଁ। ଆଉ ଏଇଟା ଦେଖୁନ୍ ଭାତ୍, ଆମ୍। ଆଉ ଇହାନି ଆପଣମାନଙ୍କର ଆଡ଼େ ଆମ୍ ମିଲୁଛେ କି ନି ଯେ କମେଣ୍ଟରେ ବତାବେ। ଆଉ ମୁଇଁ ମୁନଗା ତ ନା ଖାଏଁ, ତ ସେଥିର୍ଲାଗି ମୁଇଁ ମୁନଗା ତୁନ୍ ନା ଆନି। ଆଉ ଏଇଟା ଆକ୍ଚୁଆଲି ମୋର୍ ନାନୀ ଝିକୁ ଭିଡ଼ିଓ ବନାବାର୍ ଲାଗି ଦେଇଛେଁ, ତ ସେ ଟିକେ ବନେଇ ନା ଜାନି, ବାକି ଆଡ଼ଜଷ୍ଟ କରିନେବେ ଆପଣମାନେ। ଆକ୍ଚୁଆଲି ସେ ଟିକେ ନାଇଁ ଭଲସେ ଟିକେ ଭିଡ଼ିଓ ବନେଇ ନା ଜାନସି, ବାକି ମୁଇଁ ସେଥିର୍ଲାଗି ବୋଲିକିନା ନା ଷ୍ଟାଣ୍ଡଟେ ମଗାମି ବୋଲି ଭାବିଛେଁ। ଦେଖୁନ୍, ଛୁଆମାନେ ଜାନବେ ନା ଜାନବେ ସମସ୍ତେ, ତ ସେ ଟିକେ ଇଏ ଘାଏଁ ଘାଏଁ ଜାନସି, ବନାସି ଭଲସେ, ଘାଏଁ ଘାଏଁ ନା ବନେ। ତ ଦେଖୁନ୍, ଏଟା ମତେ ତ ଭୋକ୍ ଲାଗିଥିଲାନ, କାଏ ରାତିରୁ ନା ଖାଇ, ଆଉ ରୁଟି ସକାଲେ ଦୁଇ ପାଟ୍ ଖାଇଥିଲି, ତ ସେଥିର୍ଲାଗି ବୋଲେ ଭୋକ୍ ଲାଗିଥିଲା। ତ ମୁଇଁ ଏଟା ଗରମ୍ ଥିଲା, ଫୁକି ଫୁକିକିନା ଖାଉଛେଁ। ଆଉ ଆକ୍ଚୁଆଲି ମାନେ ଗରମ୍ ଥିଲେ ଖାଇବାର୍ ଥିରେ ମଜା ଲାଗ୍ସି, ଆଉ ଥଣ୍ଡା ହେଲେ ବି ହେତେ ଭଲ୍ ନା ଲାଗେ। ତ ଚାଲୁନ୍, ମୁଇଁ ଫଟାଫଟ୍ ଖାଇନେସି, ତାପରେ ଫେର୍ ଆପଣମାନଙ୍କ ସାଙ୍ଗେ। ଆକ୍ଚୁଆଲି ମୁଇଁ ଏକଲା ଖାଇ ନା ବସେ, ସମସ୍ତେ ଖାଇ ବସିଛନ୍। ବାକି ଇଆଡ଼େ ଭିଡ଼ିଓ ବନଉଛେ ତ ସେ ଏକଲା ମତେ ଖାଲି ଦେଖୁଛେ। ଆକ୍ଚୁଆଲି ଆଜ୍ ଶନିବାର, ମାନେ ସରି, ହଁ, ଦିନ୍ ବୋଧେ ଶନିବାର ଥିସି। ତ ଇ ଦିନ ଯେନ୍ ଦିନ ମୁଇଁ ଭିଡ଼ିଓ ବନଉଛେଁ, ଏଇଟା ଶନିବାର ଦିନ ଥିସି। ତ ସେଥିର୍ଲାଗି ବୋଲିକିନା ଆମର୍ ଘରେ ଅଧା ଲୋକ୍ ନା ଖାନ୍, ଅଧା ଲୋକ୍ ବୋଲେ କିହେ ନା ଖାନ୍। ଆମର୍ ସାନ୍ଟା ଖାଏସି, ମୁଇଁ ଖାଏସି। ତ ମୁଇଁ ଇଆଡ଼େ ଅଲଗା ବଇଛେଁ ଆର୍ ସେମାନେ ସିଆଡ଼େ ଖାଉଛନ୍। ତ ଏଇଟା ଦେଖୁନ୍, ନାନୀ ଖାଇ ବସିଛେ। ଆଉ ତାର୍ଟା ତ ସବୁ ଟିକେ ସାଦା ସାଦା, ଯେହେତୁ ଇହାନି ଛୁଆ ଛୋଟ୍ ଅଛେ। ତ ବାକି ସବୁ ଜିନିଷ୍ ଟିକେ ଟିକେ ଖାଉଛେ, ବାକି କମ୍ ଖାଉଛେ, ବେଶୀ ନା ଖାବାର୍। ଦାଏଲ୍ ଆର୍ ଭାତ୍ ପ୍ରାୟ ଖାଏସି ଆର୍ ଶାଗ୍ ଖାଏସି। ତ ଇନ ଦେଖୁନ୍, ମୋର୍ ମା ଖାଇ ବଇଛେ। ଆଉ ଏଇଟା ଆମର୍ ସାନ୍ଟା କହୁଥିସି, "କେନ୍ତା ବସିଛୁ ଗୋ ମା, ଚକା ବାଟଲୁ ପାରଲେ ନା ହେତା କେଁ?" ହେନ୍ତା ବୋଲୁଛେ। ତ ଏଇଟା ମୋର୍ ମା, "ହଁ, କାଣା ଅଛେ ଆଉ, ମୁଇଁ ତ ଏନ୍ତା ଭଲ୍ ଲାଗ୍ସି" ବୋଲିକିନା ଏଇଟା ମୋର୍ ମା ଖାଉଛେ। ଆଉ ଯେନ୍ ଆମ୍ ଆନିଥିସି, ଘିନିକିନା ଯେନ୍ ଆମ୍ ଆନିଥିସୁଁ, ତ ଏଟା ସେ ଆମ୍ ଖାଉଛେ ମୋର୍ ମା। ଆଉ ଇଆଡ଼େ ମୁଇଁ ଖାଉଛେଁ ଏଇଟା। ତ ଦେଖୁନ୍, ଚାଲୁନ୍ ଫଟାଫଟ୍ ଖାଇନେମା। ଖାଇକରି ନା ଶୁଇଥିଲି ଠିକ୍, ପୁରା ବଢ଼ିଆ, ମାନେ ଏନ୍ତା ଝୁମରା ଲାଗୁଥିଲା, ପୁରା ଆରାମସେ ଶୁଇଥିଲି। ଆଉ ହେ ଟାଇମ୍ରେ ନା ଯଦି ଫ୍ଲିପକାର୍ଟ ବାଲା ଆଏସି ନା, ମତେ ଘାଁ ଘାଁ ମୋର୍ ରିସ୍ମି ଜଲି ଯାଏସି ପୁରା। ତ ହେତ୍କି ବେଲେ କଲ୍ କଲା, ଆଉ ଏଇଟା 2:30 କି 2:45 ହେନ୍ତା ହେଇଥିଲାନ। ଏଟା ମୋର୍ ପାର୍ସଲଟା ଆଇଛେ। ଆଉ ଏଟା ଦେଖୁନ୍, ଟି-ସାର୍ଟ ଦୁଇଟା ଅର୍ଡ଼ର କରିଥିସି, ଆଉ କାର୍ ଲାଗି କରିଥିସି, ଆଉ କାଣା ଯେ ସେଟା ଆପଣମାନେ ଆଗକେ ଜାନବେ। ତ ଦେଖୁନ୍, ଆଉ ଗୋଟେ ଟି-ସାର୍ଟ ଆସିଛେ। ତ ଏଇଟା ଗୋଟେ ଗୋଟେ ଟି-ସାର୍ଟକେ ମତେ କେତେ 420 ଗୋଟେ ପଡ଼ିଛେ, 422 ଗୋଟେ ପଡ଼ିଛେ, ହେନ୍ତା ଅଛେ। ତ ଦୁଇଟା ମିଶିକିନା 800, 850 ତକ୍ ପଡ଼ିଛେ ମତେ। ତ ଦେଖୁନ୍, ଆଉ ସେ ଯେନ୍ ରେଡ୍ କଲର୍, ହେଥିର୍ କପଡ଼ା କ୍ୱାଲିଟି ତ ମତେ ଭଲ୍ ଲାଗଲା। ବାକି ଯାର୍ ଲାଗି ମଗେଇଛେଁ ତାକେ ହେବା କି ନାଇଁ ହେବା ଯେ ମୁଇଁ ଟିକେ ଡାଉଟ୍ ନ ଅଛେ। ତ ଏଇଟା ଗୋଟେ ଦେଖୁନ୍ ଟି-ସାର୍ଟ ଯେନ୍ଟା ମୁଇଁ ମଗେଇଛେଁ, ଆଉ ଏଥିର୍ କଲର୍ ଭଲ୍ ଆସ୍ଲା, ବାକି କପଡ଼ା ଟିକେ ହେତେ ମତେ ଖାସ୍ ନା ଲାଗଲା। ବାକି ନା ଇ ଟି-ସାର୍ଟ ଯାହାର୍ ଲାଗି ମଗେଇଥିଲି ସେ ତାକେ ନା ଇ ଟି-ସାର୍ଟ ଭଲ୍ ଲାଗଲା, ଇ କପଡ଼ା ଭଲ୍ ଲାଗଲା, ଲେକିନ୍ ରେଡ୍ କଲର୍ ଭଲ୍ ନା ଲାଗଲା। ଲେକିନ୍ ମତେ ରେଡ୍ କଲର୍ ହିଁ ଭଲ୍ ଲାଗଲା। ତ ଦେଖୁନ୍, ସେଟା ସବୁ ଫଟାଫଟ୍ ଇଏ କରିକିନା ମୁଇଁ ଯାଇକିନା ଟିକେ ଫେର୍ ଉଣ୍ଡିଥିସି, ଫେର୍ ଫ୍ଲିପକାର୍ଟ ବାଲା। ତ ମୁଇଁ ଇଟାକେ ବୋଲସି, ତୁଇ ଯା ଆନବୁ ଆଉ ଓପନ୍ କରବୁ ବୋଲିକିନା। ତ ଦେଖୁନ୍, ଏଟା ଦୁଇଟା ଇଏ ମଗେଇଛୁଁ, ଆଉ ଇଥିରେ ବାଲ୍ ମାନେ ଇଏ ହେବା ବୋଲି। ମୁଇଁ ନା ଅନଲାଇନ୍ ଯାହା ଦେଖୁଛେଁ ବାଲ୍ର ଲାଗି ସବୁ, ସବୁ, ସବୁ ମଗଉଛେଁ, ଟ୍ରାଏ କରୁଛେଁ। ଫେର୍ ବି ନା ମୋର୍ ବାଲ୍ ଝଡ଼ବାର୍ଟା ଆଉ ଇଏ ହେବାର୍ଟା ନାଇଁ କମ୍ ହେବା। ତ ଦେଖୁନ୍, ମୋର୍ ଫେର୍ ଗୁଟେ ପାର୍ସଲ୍ ଆସିଛେ। ଆଜି ବୋଧେ ମୋର୍ ପାର୍ସଲ୍ ଡେ ଏ, ଖାଲି ପାର୍ସଲ୍ ଆସିଛେ ଗୋଟେ ଗୋଟେ, ଗୋଟେ ଗୋଟେରୁ ଗୋଟେ ଗୋଟେ। ତ ଦେଖୁନ୍, ଫେର୍ ଗୁଟେ ଆସିଛେ। ତ ଚାଲୁନ୍, ଏଟାକେ ଓପନ୍ କର୍ମା, ଆଉ ଏଥିରେ କାଣା ଅଛେ ଦେଖାମି। ଏଥିରେ ମୋର୍ଟା ଥିବା। ଆଉ ହେ ଭଗବାନ, ମୋର୍ଟା ବାହାରି ଯାଉ ବୋଲି ମୁଇଁ ଭାବୁଥିସି। ଆଉ ସତ୍କେ ସତ୍ ଏଥିରେ ମୁଇଁ ଯେନ୍ ଡ୍ରେସ୍ଟା ଅନଲାଇନ୍ରୁ ମଗେଇଥିସି, ହେଇଟା ହିଁ ଆସିଛେ। ଆଉ ବହୁତ ଦିନ ମୁଇଁ କେନ୍ତା କରସି ଜାନିଛ? ମାନେ ଯେନ୍ଟା ପସନ୍ଦ ଲାଗ୍ବା ନି, ଅନଲାଇନ୍ର ଦେଖିମି ଆଉ ସେଟା ଲାଇକ୍ କରିକିନା ଏନ୍ତା ରଖିଦେଇଥିସି, ଆଉ ସେଟା ଯେତେବେଲେ ମୋର୍ ପାସେ ପଇସା ଆସେ, ମୁଇଁ ସେତେବେଲେ ମଗାସି। ବାକି ମତେ ଯେନ୍ ଜିନିଷ୍ ବି ପସନ୍ଦ ଲାଗ୍ବା, ହେନ୍ତା ଲାଇକ୍ କରିକିନା ହିଁ ରଖିଦେଇଥିସି। ତ ଦେଖୁନ୍, ଏଇଟା ଗୋଟେ ମୋର୍ ବହୁତ ଦିନରୁ ଇଚ୍ଛା ଥିଲା ମଗାଇମି ବୋଲିକିନା। ଆଉ ଏନ୍ତା କଲର୍ ମୋର୍ ପାସେ ବହୁତ ସାରା ହେଇଛେ। ଦେଖୁନ୍, ଗୋଟେ ପିନ୍ଧିଛେଁ, ଏଇଟା ଗୋଟେ। ତ ଇନ ନା, ମତଲବ, ଆମର୍ ସାନ୍ଟା କହୁ ବି ଥିସି କି ସେମ୍ ସେମ୍ କଲର୍ କାଣା ମଗଉଛୁ ରେ ବୋଲିକିନା। ବାକି ଯେନ୍ଟା ପିନ୍ଧିଛେଁ, ହେଟା ଅନଲାଇନ୍ ନୁହେଁ, ଅଫଲାଇନ୍ ଏ। ଆଉ ଏଇଟା ଗୋଟେ ଯେନ୍ଟା ମଗେଇଛେଁ, ଦେଖୁନ୍, ଆଉ ଏଇଟା ମତେ ପଡ଼ିଛେ 380, ମାନେ ହେଇ 400 ଧରୁନ୍ ତ, 380। ବାକି ଭଲ୍ ଲାଗୁଛେ ମତେ। ଭଲ୍ ଇଥିର୍ ଲାଗୁଛେ ଯେ ନା ତାର୍ ପ୍ୟାଣ୍ଟ ଗୁଟକ ମତେ ଭଲ୍ ଲାଗଲା। ଆଉ ଇନୁ ପୁରା ସାଇଡ୍ କଟିଂ ଅଛେ, ବାକି ଡେଲି ୟୁଜ୍ କରବାର୍ ଲାଗି ଭଲ୍ ଅଛେ। ତ ସେଥିର୍ଲାଗି ବୋଲିକିନା ମୁଇଁ ମଗେଇ ପକେଇଛେଁ। ଆଉ ଆପଣଙ୍କୁ କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ ତାରପରେ ଏଇଟା ଦେଖୁନ୍, ଉପରକେ ବୁଲି ଆସିଥିସୁଁ, ଆଉ ଧୁକା ଟିକେ ଟିକେ କରି ବସଲାନ, ମାୟା ଖାଉଛୁଁ ଏଇଟା ତୁଲିକିନା ତିନି ଲୁକ। ଆଉ ମାନେ ଧୁକା ଧୁକି ଟିକେ ପବନ ଦେଲାନ। ସବୁଦିନ ତ ସନ୍ଧ୍ୟା ଟାଇମ୍ରେ ଏନ୍ତା ହିଁ ଧୁକା ଧୁକି ଦଉଛେ ଇହାନି, ଯେହେତୁ ମାନେ ବର୍ଷା ମାସ, ଅଷାଢ଼ ମାସ ତ ଏ, ଆଉ ବର୍ଷା ନାଇଁ ହେତା କେଁ। ତ ଦେଖୁନ୍, ତ ମୁଇଁ ଇହାଡ଼କେ ଦେଖୁଥିସି କି ଦେଖ ରେ, ହିଆଡ଼ୁ କେଡ଼େଟେ ମେଘ ଉଠାଲାନ, ଆଉ ଇହାନି ଏନ୍ତା ବର୍ଷିବା ଯେ ନି, ଦେଖୁଥା ପୁରା ବହୁତ ଜୋର ସେ ବର୍ଷିବା ବୋଲୁଥିସି ନ। ଆର୍ ଦେଖୁନ୍, ଏଇଟା ଗୋଟେ ମାଜା ତୁଲବାର୍ ଲାଗି ନା କାନ୍ଥି କୁନ୍ଥା ମାନେ ଇଏ କରି ପକଉଛନ୍। ଆକ୍ଚୁଆଲି ଆମର୍ ଗଛେ ନା ପୁରା ବାରମାସି ଗଛ ଏ, ତ ବହୁତ ସାରା ମାୟା ନା ହେସି, ବହୁତ ସାରା। ତ ସେଥିର୍ଲାଗି ବୋଲିକିନା ସେ ମାୟା ତୁଲୁଛୁଁ ଏଟା ଛତ୍ ଉପରେ, ଆଉ ଟିକେ ବୁଲାବୁଲି କରୁଛୁଁ, ଆଉ ହାବା ଦଉଛେ ବୋଲେ ଟିକେ ବଢ଼ିଆ ଲାଗୁଛେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଥିବା ବୋଲେ ସେୟାର କରବେ, ଲାଇକ୍ କରବେ ଆଉ କମେଣ୍ଟ କରବେ। ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ ବି କରିଦେବେ, କାଏଁ ନିହାତି ଭାବରେ ଦରକାର। ଆମର୍ ମଜାମସ୍ତି ତ ଏନ୍ତା ଚାଲିଥିସି। ତ ଆପଣମାନେ ଯଦି ଆମର୍ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍, ଯେନ୍ମାନେ ବି, ତ ଯେନ୍ମାନେ ନୂଆ ଥିବେ ମୋର୍ ଚ୍ୟାନେଲ୍ରେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଇନୁ ଦେଖୁନ୍, ଆମର୍ ବୁସ୍କିକେ ସାୟା ଗୁଟେ ପିନ୍ଧିକିନା ଏଟା ଆଇଛେ, ବର୍ଷା ହେଲେ ଭିଜ୍ମି ବୋଲିକିନା। ଏଇଟା ବର୍ଷା ହେଇ ବସଲାନ କିନି, ବେଲେ ଏଇଟା ସେ ଭିଜୁଛେ ଆଉ ସେ ବାଉଁଶ ଧରିକିନା ମାୟା ତୁଲବାରେ ମାହିର୍ ଏ। ତ ଛତ୍ ଉପରେ ଏଇଟା ଏନ୍ ପକେଇଛୁ ନା, ଏଇଟା ଖରା ମାସ୍ ଯେନ୍ ନା ଥିଲା କେଁ, ତ ଗରମ ବହୁତ ହଉଥିଲା। ବାକି ସେ କାଣା ଗୁଟେ ଚୁନ୍ ଯେନ୍ ସନ୍ କାଣା ଗୁଟେ ହେନ୍ତା ଗୁଟେ କାଁ ଚୁନ୍ ଗୁଟେ ସେଟା ମାରିଥିଲୁ। ତାପରେ ହେଥିରେ ବି ଇଏ ନାଇଁ ହେଲା, ତ ହେଟା ସବୁ ନଡ଼ିଆର ସେଟା ଇଏ କରିଥିଲୁ, ପକେଇଥିଲୁ। ତ ଦେଖୁନ୍, ବର୍ଷା ହେଇ ବସଲାନ ଏନ ବହୁତ ସାରା। ଆଉ ତ ଚାଲୁନ୍ ତଲକେ ଯିମି ମୁଇଁ ଇହାନି। ଆଉ ଭିଡ଼ିଓଟା କେନ୍ତା ଲାଗଲା ଯେ ନିହାତି ଭାବରେ କମେଣ୍ଟ କରବେ। ଆଉ ମାନେ ଦେଖୁନ୍, ମୁଇଁ ଭିଡ଼ିଓ ବନଉଛେଁ ଆପଣମାନଙ୍କର୍ ଲାଗି, ତ ଭିଡ଼ିଓ କେନ୍ତା ଲାଗୁଛେ କେନ୍ତା ନାଇଁ ଆପଣମାନେ କମେଣ୍ଟ ନା କଲେ ମୁଇଁ କେନ୍ତା ଜାନମି?